ଜୁହାର, ଆପଣମାନେ ଦେଖୁଛନ୍ ମୋର୍ ଚ୍ୟାନେଲ୍ ଶ୍ରୀକାନ୍ତ ଇଣ୍ଡିଆ। ମୁଇଁ ଆପଣମାନକେ ମୋର୍ ଚ୍ୟାନେଲ୍ ଥି ସ୍ୱାଗତ କରୁଛେଁ। ଏଖେନ୍ ମୁଇଁ ସନ୍ଧ୍ୟା ବେଲେ ଇ 8:30, 9ଟା ଭିତରେ ବସ୍ ଷ୍ଟାଣ୍ଡ ଝାରସୁଗୁଡ଼ା ଆଡ଼ୁ କିଷାନ ଚୌକ ବେହେରାମାଲ ଆଡ଼େ ଆସୁଥିଲି, ପାଖେ ଆମେ ରହେସୁଁ। ତ ସେନେ ଗୁଟେ ଭଜନ ସନ୍ଧ୍ୟା ଚଲୁଥିଲା। ତ ମୁଇଁ ଦେଖଲି କାଣା ଗୁଟେ ବାଜା ବାଜୁଛେ, ଯିସି ପାଖ୍କେ କହେଲି। ଗଲି, ଦେଖଲି ସେନେ ସୁନ୍ଦରଗଡ଼ ଦିବ୍ୟ ଜ୍ୟୋତି ଦିବ୍ୟାଙ୍ଗ ଭଜନ ସନ୍ଧ୍ୟା ସମିତିର ଭାଇମାନେ, ଯେନ୍ମାନେ କି ଦେଖି ନି ପାରବାର୍, ଚାରି ଜଣ ଥିଲେ। ଏତ୍କି ଥଣ୍ଡା ଥି, କନକନି ଜାଡ଼ ଥି, ସେମାନେ କିଛି ଶୀତ ବସ୍ତ୍ର ପିନ୍ଧିନି। ଆର୍ ସେନେ ବାଜା ବଜେଇକିରି ଭଜନ ପରିବେଷଣ କରୁଛନ୍। ତ ଲୋକ୍ ଜାନଲେ, କିଛି ସାହାଯ୍ୟ କରଲେ ତାଙ୍କର୍ ଭରଣ ପୋଷଣ ହେବା ବୋଲିକିରି। ତ ସେ ଭାଇମାନେ ଭଜନ ଗାଏଲେ, ମୁଇଁ ଭିଡିଓଟା ଆପଣଙ୍କେ ଏଖେନ୍ ଦେଖାବି। ଆଉ ସେମାନେ ତାଙ୍କର୍ ଫୋନ୍ ନମ୍ବର ବି ଦେଲେ ଆଉ କହେଲେ କି ଯେନ୍ମାନେ ଯଦି ଘରେ କିଛି ଏକ୍ସିଆ କରୁଛନ୍, କିଛି ମେଲା ଅଛେ, ବାହାଘର ଅଛେ ହେଲେ ବି ଆମର୍ ସାଙ୍ଗେ ଯୋଗାଯୋଗ କରଲେ ଆମର୍ କିଛି ଆମକେ ସାହାଯ୍ୟ ମିଲବା କହିକିରି କହେଲେ। ତ ଯେନ୍ମାନେ ବି ଭିଡିଓଟା ଦେଖବେ, ସେମାନେ ସେୟାର କରୁତ୍, ଯେନ୍ତା କି ସେ ଭାଇମାନେକେ ଲୋକ୍ ଜାନି ପାରବେ ଆଉ ତାଙ୍କେ ସାହାଯ୍ୟ ସହଯୋଗ କରବେ। ଯାହାର ଦ୍ୱାରା ଯେତ୍କି ସହଯୋଗ ରାଶି ହେବା ଆପଣମାନେ ବି ଦଉନ୍। ସେନେ ବି ଲୋକମାନେ ଦଉଥିଲେ, ଆମେମାନେ ସଭେ ଦେଲୁଁ। ତ ମତେ ଟିକେ ଲାଗଲା କି ଭାଇମାନକେ ଆମର୍ ଓଡ଼ିଶାରେ ସମସ୍ତେ ଜାନବାର୍ କଥା, ଯେନ୍ ଦ୍ୱାରା କି ତାଙ୍କେ କିଛି ସହଯୋଗ କରିପାରମା ବୋଲିକିରି ଇ ଭିଡିଓଟା ଏଛେନ୍ ମୁଇଁ ବନଉଛେଁ। ଆଉ ଆପଣମାନେ ଦେଖବେ, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ, ଯେନ୍ଥି କି ସେ ଭାଇମାନକେ ସଭେ ଜାନି ପାରବେ। ଅଛି ସିଂହଦ୍ୱାରରୁ ସ୍ୱର୍ଗଦ୍ୱାର ଯାଏ, ଅଛି ସିଂହଦ୍ୱାରରୁ ସ୍ୱର୍ଗଦ୍ୱାର ଯାଏ, ବାଟୋଇ ନବାକୁ କରେ ଜଣାଣ। ଆଏ ରେ ମୋ ଚକା ଚନ୍ଦନ, ଆଏ ରେ ମୋ ଚକା ଚନ୍ଦନ, ମତେ ନ ମାରିବୁ ଯଦି, ନ ମାରିବୁ ଯଦି, ପାପୀକୁ ବଞ୍ଚାଇ କରୁଥିବି ତତେ ନିତି ଦର୍ଶନ। ଆଏ ରେ ମୋ ଚକା ଚନ୍ଦନ, ଆଏ ରେ ମୋ ଚକା ଚନ୍ଦନ। ଜୀବନ ଖେଳୁଛି ଚକା ଚକା ଖେଳ, ଖେଳଉଛୁ ମନ ବସିରେ। ଜୀବନ ପବନ ଆସୁଛି, ପବନ ଯାଉଛି, ଯେତେବେଳେ ଠକିରେ। ମତେ ନ ମାରିବୁ ଯଦି, ରଖିବୁ ବଞ୍ଚାଇ, ମତେ ନ ମାରିବୁ ଯଦି, ରଖିବୁ ବଞ୍ଚାଇ, କରୁଥିବି ତତେ ନିତି ଦର୍ଶନ। ଆଏ ରେ ମୋ, ଆଏ ରେ ମୋ ଚକା ଚନ୍ଦନ। କାଣା ବୋଲୁଛ ଭାଇ? ଆଏ ରେ ମୋ ଚକା ଚନ୍ଦନ। ଓ ସଂସାର ଛାଡ଼େ ମୋହ ମାୟା ଠାଏ, ସୁଖ ଦୁଃଖ ଦୁଇ ଭାଇରେ। ସଂସାର ବୃକ୍ଷରେ ମୋହ ମାୟା ଠାଏ, ସୁଖ ଦୁଃଖ ଦୁଇ ଭାଇରେ। ମତେ ନ ମାରିବୁ ଯଦି, ରଖିବୁ ବଞ୍ଚେଇ, ମତେ ନ ମାରିବୁ ଯଦି, ରଖିବୁ ବଞ୍ଚେଇ, କରୁଥିବି ତତେ ନିତି ଦର୍ଶନ। ଆଏ ରେ ମୋ ଚକା।